ସାୟଦ୍ କେହି ତ ନାଇନ। ଦେଖିନ, ପନସ୍ଟା ପୁରାପୁରି ହେଇଗଲା, ଖତମ୍ ହେଇଗଲା। ସିଆଡ଼େ ସାରୁ ଗଛ୍ ପୁରାପୁରି ମସ୍ତ ହେଇଛେ, ଦେଖିନ ସାରୁ ଗଛ୍। ସାଁପ୍ ଗଛ୍, ଇ ମାନେ ସାଁପ୍ ଗଛ୍ କହେସନ୍। ବୋଲେ ଇଟା ଯେନ୍ଟା କି ସାଁପ୍ ନି ଆସନ୍ ଇ ଗଛ୍ ଜଗାଲେ ବୋଲିକିନା କହେସନ୍। ହେ ଗାଇସ୍, ଜୟ ମା ସମଲେଶ୍ୱରୀ, ହର ହର ମହାଦେବ, welcome to my new vlog. So guys, ଏବେ ମୁଇଁ ସକାଲ ସକାଲ ଫିଲହାଲ ଖାନା ପିନା କରି କରି ମସ୍ତ ମୁଇଁ ସିଧା ପଲେଇ ଆସିନି ନା ଆମର୍ ଖେତ୍କେ। କାଏଁ ଥିଲେ ବୋଇଲେ ମତେ ଖାଲି ଖେତ୍କେ ନ, ଖେତ୍କେ ନ। ତ ଗାଇସ୍, ତମେ ବି ଏନ୍ତା ରୁଷମି ବି ହଉଥିବ, ପରେଶାନ ବି ହଉଥିବ, କାଏଁ ହେଲେ ଖେତ୍କେ ନ। ତ ଗାଇସ୍, ମୁଇଁ ଚାଷୀ ଘର ଛୁଆ, ତ ଖେତ୍କେ ନି ଯିବାର, କେନ୍କେ ଯିମି? ତ ବୁଲବାର୍ ଲାଗି ଏନ୍ତା ଟାଇମ୍ ନି ମିଲେ, କାଏଁ ହେଲେ ଅଧିକାଂଶ କାମ ପଡ଼ି ଯାଉଛେ, କାମ କରବ, କାମ ଟିକେ କରି କଲେଜ ଯିବ, ତ ମୁଇଁ ଏନେ ବହୁତ ବିଜି ରହି ଯାଉଛେ। ତ ଏବେ ଅଛେ ମୁଇଁ ଫିଲହାଲ ଖେତ୍ରେ ହିଁ, ଆଉ ଦେଖ ଚୁଆର୍ ପାଏନ୍। ସୋ ଗାଇସ୍, ମୁଇଁ ତକେ ଦେଖେଇ ଦେସି, ଦେଖିନ, ଚୁଆର୍ ପାଏନ୍ ଯେନ୍ ଲଗା ହେଇଥିଲା, ତ ଏବେ ଟିକେ ଶୁଖି ଯାଇଛେ। ଆଉ ଏ ଖଣ୍ଡ ତର ପୁରା ମୂଷା ରହି ଯାଇଛନ୍, ଏ ଖଣ୍ଡ ତର ଦେଖ, ଏଟା ବି ଢୁସକିଛେ, ଏ ଖଣ୍ଡ ତର ମୂଷା ରହିଛନ୍। ତ ହେଥିଲାଗି ଇଥିର୍ ଲାଗି ବୋଲେ ଏଟା ଢୁସକିଛେ, ଦେଖୁନ୍, ଏଟା ଯେନ୍ତା ଢୁସକିଛେ, ଆଉ ଏଟା ବି ନା ଦବି ଗଲା। ଆର୍ ଆମର୍ କୁଆଁରେ ଗୁଟେ କେଛୁ ଗୁଟେ ଥିଲା ଯେ, ଇ ବାଟୁ ପୁରା ଫୁଣି ଦେଇଥିଲା, ଇନକେ ଫୁଣିଥିଲା କେଛୁ, ଇନକେ ଫୁଣିଥିଲା କେଛୁ। ଭାବ, କେଛୁର ପାୱାର ଦେଖ, ପଥର ବାଟ କରି ଇନକେ ପୁରା ଫୁଡ଼ି ଦେଇଥିଲା। ଆଉ ଇଆଡ଼େ ଦେଖ, ଇନେ ବି ଏଟା ଯେନ୍ ମଟର ଲଗାନୁ, ଇନେ ବି ଦେଖ, ଇନେ ପୁରା, ଏଇ ପୁରା ହେନୁ ଇନକେ ପୁରା ବଡ଼ ଭଙ୍ଗା ହେଇଥିଲା ପୁରାପୁରି। ତ ଏଥିଲାଗି ଏଟା ଫିର୍ ମାଏଟ୍ ଆନିକିନା ମେଟାଲ ଗୁଣ୍ଟି କରିକିନା ଫିର୍ ଏଟା ଭରିଛେଁ। ଆଉ ଦେଖ, ଏଟା ନୂଆ ମାଏଟ୍ ଯେନ୍ତା ପଡ଼ିଛେ, ଏଟା ଦେଖି ପାରୁଥିବ। ପୁରା ନୂଆ ମାଏଟ୍, ଏଟା ସବୁ ଉସ୍କେଇ ଦେଇଥିନି, ଏନେ ସବୁ କରିନି ରିପାରିଂ। ଆଉ ତାପରେ ଏଟା ଏତେ କରାହେଇଛେ ଗାଧୁଆଲେ, କାଏଁ ହେଲେ ପାଏନ୍ ଲଗେଇଦେଲେ ଡାଇରେକ୍ଟ ଚୁଆଁରେ ଗଲି ଯାଉଥିଲା। ଏନେ ଯେନ୍ତା ବାହାରୁଥିଲା, ହେନେ, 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 ହେନେ ବାହାରୁଥିଲା, ହେନେ ହେନ୍ତି ପୁରା ଚୁଆଁ ପୁରା ଗୁନାଲ ହେଇଯାଉଥିଲା। ସେ ଗଛ ଜଗାଲା ଜାଗାଟା ବୁଲି ଦେଖିନ, ଏଟା ଏବେ ମୁଇଁ ଅଛେ ପନସ ଗଛ ତଲେ। ତ ପନସଟା ଟୋଟାଲି ହେଇଗଲା ଖତମ୍, ସାୟଦ୍ କେହି ତ ନାଇନ। ଦେଖିନ, ପନସଟା ପୁରାପୁରି ହେଇଗଲା, ଖତମ୍ ହେଇଗଲା ନା। ଆଉ ଦେଖିନ ଗାଇସ୍, ସିଆଡ଼େ ସାରୁ ଗଛ ପୁରା ମସ୍ତ ହେଇଛେ, ଦେଖିନ ସାରୁ ଗଛ। ଦେଖ, ଏଇଟା କେଁ ଗଛ? ତ ଗାଇସ୍, ଦେଖିନ ପତରେ ସେମ୍ ସେମ୍, ଦେଖିନ ଏଇଟା ଏନ୍ତା ଦିଶୁଛେ, ଏଇଟା ହେନ୍ତା ଦିଶୁଛେ, ଟିକେ ଟିକେ ଚେଞ୍ଜେସ୍ ଦିଶୁଛେ। ତ ହେଟା କେଁ ଗଛ ଆଉ ଏଇଟା କେଁ ଗଛ? ତ ଗାଇସ୍, ଏଇଟା ଗେସ୍ କରିପାର, ଏଇଟା କାଣା ଯେ ଗେସ୍ କରିପାର ଏଇଟା। ତ ଗାଇସ୍, ଏଇଟା ହଉଛେ କହେସନ୍ କି କାଁ ଉଷୋ ଗଛ ଗୁଟେ, ମୁଇଁ ତ ନି ଜାନି, ଜଡ଼ି ଗୁଟେ ଉଷୋର। ତ ଦେଖିନ ତାର କନ୍ଦା ପୁରା ଦେଖିନ, ଇନୁ ପୁରା ଏନ୍ତା ଲମ୍ବା ସଟ୍ ପୁରା ଏନ୍ତା ରହିଛେ ଏଇଟା କନ୍ଦା। ତ ଇ ଗଛଟା ଯେନ୍ତା କି ହେନେ ଥିଲା, ହେନେ ପୁରା ବହୁତ ପୁରା ଏନ୍ତା ଆକାର ପୁରା ଥିଲା। ସେଟା ମୁଇଁ ଟେନସନ୍ କିନା ହାଣି ଦେନି, କାଏଁ ଥିଲେ ବୋଲେ ଏଇଟା ଅଛେ ଗଛ, ଇନ ତାପରେ ସାଇଡ୍ରେ ଗଛ ବାହାରି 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 ପୁରା ଏନ୍ତା ପୁରା ସାରୁ ଗଛ ଭଳିଆ ପୁରା ଭନା ହେଇଗଲା। ତ ଏଇଟା ଯେନ୍ତା କହେସନ୍ କି ସାଁପ୍ ଗଛ, ଇ ମାନେ ସାଁପ୍ ଗଛ କହେସନ୍, ବୋଲେ ଏଇଟା ଯେନ୍ତା କି ସାଁପ୍ ନି ଆସନ୍ ଇ ଗଛ ଜଗାଲେ ବୋଲିକିନା କହେସନ୍। ଆଉ ଇଆଡ଼େ ଏଇଟା ଦେଖ ହଲ୍ଦି ଗଛ, ହଲ୍ଦି ଗଛ ଦେଖିନ ଗାଇସ୍, ପୁରା ନଡ଼ିଆ ପତର ଭଳିଆ ଦିଶୁଛେ ହଲ୍ଦି ଗଛ। ଆଉ ସେନେ ବି ଏଇଟା ଦେଖ ଟିକେ ଟିକେ ହଲ୍ଦି ଗଛ ଅଛେ। ଆରେ ଦେଖ ଅମୃତଭଣ୍ଡା ଗଛ ଢଲି ଯାଏସି ଯେ ସେଥିରେ ବୋଲି ଏଇଟା ଯେନ୍ତା କି ସେଫ୍ଟି ଲାଗି ତାର ଯେନ୍ତା କି ଖେକନା ଦିଆ ହେଇଛେ। ଆଉ ଦେଖିନ ସେନେ ଅମୃତଭଣ୍ଡା କମ୍ କମ୍, ତ ଇଥର ଯେତେ ଆଇଥିଲା ଅମୃତଭଣ୍ଡା ପାଚଲାଟା ସବୁ ଖତମ୍ ହେଇଗଲା ନା। ଏଇଟା ବି ଦେଖ, ଏଇଟା ଛୋଟିଆ ଛୋଟିଆ ଯେନ୍ତା କି ଏଇଟା ହଲ୍ଦି ଗଛ ମାନେ ହେଇଗଲାନ। ଏଇଟା ଦେଖ ସେ ଗଛ ଯେନ୍ତା କି ବଡ଼ ହେଲେ ହେନ୍ତା ଦିଶି ଯାଉଛେ। ଏବେ ଦେଖ କେନ୍ତା ପୁରା ପତରଟା କେନ୍ତା କୋମଲ ଦିଶୁଛେ। ଏଇଟା ଦେଖ ଇଆଡ଼େ ଇଆଡ଼େ ଗଲା, ଏଇଟା ଦେଖ ସେଟା କମଲା ଗଛ, କମଲା ଗଛ ଦେଖ ଫଲିଛେ। ଆଉ ଦେଖ କେଡ଼େ ହେଲାନ ଦେଖିନିଆ, ପୁରାପୁରି ଖତରନାକ ବଡ଼ ହେଇଗଲାନ, ମାନେ କମ୍ ନ ଫଲିଛେ। ଦେଖ ଏଇଟା ଗୁଟେ, ଏଇଟା ଗୁଟେ, ଆଉ ଇନେ ଆଉ ସେଟା ଗୁଟେ, ଏମାନେ ଇନେ କମ୍ ଫଲିଛେ ବଡ଼ କମଲା ଗଛ। ତ ସେଟା ଯେନ୍ତା କି ଏଇଟା ସେ ତୁତ ଗଛ, ମାୟା ଗଛ, ସିଆଡ଼େ ବି ଏଇଟା ମାୟା ଗଛ, ପାଖେ ପାଖେ ପୁରା ଗଛ ମାନେ ଜଗେଇ ଦିଆ ହେଇଛେ। ଏଇଟା ମାୟା ଗଛ, ସେଟା ମାୟା ଗଛ, ସେଟା ମାୟା ଗଛ, ଏଇଟା ହଉଛେ ଲେମୁ ଗଛ, ସେଟା ବି ଲେମୁ ଗଛ। ସେଟା ଲେମୁ ଗଛ କାଣା କହି ନି ପାରେ, କାଣା ସେଟା ଟିକେ ଅଲଗା ଦିଶୁଛେ। ଆଉ ଏଇଟା ଦେଖ ପୁରା ଲେମୁ ଗଛ ମାନେ ଛୋଟେ ଛୋଟେ କଣ୍ଟା ଯେନ୍ତା ଝାଟି କୁଟି ଭଳିଆ ରହିଛେ, ଆଉ ସେଟା ଯେନ୍ତା ବଡ଼ ବଡ଼ କଣ୍ଟା ଅଛି। ଏଇନା ପୁରାପୁରି ଭନା ହେଇଗଲାନ, ଏଇଟା ତାପରେ ଫିର୍ ସେ ସାଫ କରା ପଡ଼ବା, ଏଇଟା ସେ ହଲ୍ଦି ଗଛ। ଆଉ ସାରୁ ଗଛ ତ ଗାଇସ୍, ଲୁକ୍ଟା ପୁରାପୁରି କିଛି କଡ଼କ ଦିଶୁଛେ, ଦେଖିନିଅ। ଖତରନାକ ଦିଶୁଛେ, କାଏଁ ହେଲେ ପତର ଇନେ ଯେତେ ପାଏନ୍ ଦେଲେ କି ଜାଣା ଦେଲେ ଇନେ ରହେ ଖାନି। ତ ଏନେ ପାଏନ୍ ଇନେ କେହି ନାଇଁ ନ, ଝାରିକିନା ଦେଖି ଦେଇଥାନ୍ତି, ପାଏନ୍ ରହେନି, ଇନେ ସଡିକିନା ପଡ଼ି ଯାଏସି ପାଏନ୍ ଟୋଟାଲି। ସୋ ଗାଇସ୍, ଏବେ ଯେନ୍ତା ଖରାଟା ଟିକେ ଟିକେ ବଢ଼ି ଆସଲାନ, ତ ଦେଖିନିଅ ଇନେ ଯେନ୍ତା ଖରା ମୁହଁକେ ପଡ଼ି ଯାଉଛେ ଏଇଟା ଖରାଟା, ଆଉ ଗୋଟେ ମୁଇଁ ଏବେ ଛାଇ ତଲେ ଅଛେ। ତ ଯେନ୍ତା କି ସେଟା ଦେଖିନିଅ, ତ ସେଟା ସେ ଗଛ ଏ, ସେ ଗଛ ନୁ ଟିକେ ଏଟା ପତର ଛେକୁଛେ, ସେ ଟିପିରେ ସେନେ ଅଛେ ନା ସୂର୍ଯ୍ୟ, ତ ଛେକି ଦଉଛେ ମତେ, ତ ସେଥିରେ ଟିକେ ଏନେ ଛାଇ ପଡୁଛେ। ଆଉ ଇଆଡ଼େ ତ ଦେଖିନିଅ ଧାନର ଚେଞ୍ଜେସ୍, ଇଆଡ଼େ ଏନ୍ତା, ଇଆଡ଼େ ଏନ୍ତା, କାଣା ବୋଇଲେ ଏଟା ସାର୍ ନି ମାର, ତ ଭାଇମାନେ ଏବେ ସାର୍ ଗୁଲିଥିବେ, ତ ଏଇଟା ଆସିକିନା ମରା ହେବା। ତ ଏବେ ଫିର୍ ଏଇଟା ଲଟା ମରା ଔଷଧଟା ଟିକେ ମାରଲେ ଯେ, ତ ଲେଟ୍ ହେଇଗଲା ଯେ, ସେନେ ଲଟା ମାନେ ଟିକେ ଟିକେ ରହିଗଲା। ତ ତାପରେ କଲର୍ ଟିକେ ହେନ୍ତା ଦିଶୁଛେ କିନା, ହେଟା କେନ୍ତା ମସ୍ତ ଦିଶୁଛେ, ଏଇଟା କେନ୍ତା ଦିଶୁଛେ। ଆଉ ବୁଡୁଲି ଆଡ଼େ ତ ବୁଲି ବି ନାଇଁ ଯିବାର। ବେଗ୍ ବୁଗା ଧରିକରି ସିଧା ବାହାରି ଗଲି ନା, କାଣା ବୋଇଲେ ସାର୍ ଝିଟା ହେବା। ତ ସେନେ ଯେନ୍ତା କି ଲଟା ମରାଟା ଦେଲେ ଯେ ତ ଚଲେ ନା, ତ ସେଥିରେ ଯେନ୍ତା କି ଲଟା ମରାଟା ଗୁଟେ ପୁଡ଼ା ନ ଅଛେ, ଆଉ ଦୁଇ ପୁଡ଼ା ଆନବାକେ ପଡ଼ବା। ତ ସେଥିର୍ଲାଗି ମୁଇଁ ସିଧା ଦେଖିନିଅ, ବେଗ୍ ବୁଗା ଧରିକରି ମୁଇଁ ସିଧା ବାହାରି ଆସଲି ନା। ତ ଏବେ କିଛି ଟାଇମ୍ ପରେ ଏଟା ଦେଖ ଫାର୍ଷ୍ଟ ଏଡ୍, ତ ଏଟା ଦେଖ ଫାର୍ଷ୍ଟ ଏଡ୍, ତ କିଛି ଟାଇମ୍ ପରେ ଅମରି ଯିମି ସେନ୍କି, ତ ଯେନ୍ ଷ୍ଟଲ୍ ଏ, ଏଗ୍ରୋ, ଆଉ ସେନେ ତାପରେ ଧରି ଆମେ ସିଧା ଲଟା ମରା ଆଉ ସୋ। ଫାଇନାଲି ଯେନ୍ତା କି ଲଟା ମରା ଉପରେ ଘିନିକିନା ମୁଇଁ ସିଧା ପଲେଇ ଆସଲି ନା ଘରକେ। ଆଉ ଏଇଟା ଦେଖ ସେ ଲଟା ମରା ଯେନ୍ଟା କି ଧାନରେ ପକା ଯାଏସି। ତ ଏଇଟା ଦେଖ, ତ ଆମେ ଯେନ୍ତା ଅଧିକାଂଶ ସାଥୀ ୟୁଜ୍ କରସୁଁ, ଲେକିନ୍ ଏଇଟା ସାଥୀ ନିସେ, ଏଇଟା ହଉଛେ ଭାନିଶ। ଦେଖିନା ଭାନିଶ ହେ, ଭାନିଶ କୋ ଯେନ୍ତି ଲଟା ମରା। ତ କହିନି ଯେଟା ସେମ୍ ଟା ବଏଲା, ଲେକିନ୍ କାମ ଦେଲେ ଆମକୁ ହେଲା, ସେମ୍ ହଉ କି ନାଇଁ ହଉ, ଲେକିନ୍ ଲଟା ମରବାଟା ଅଛି ଖାଲି, ହେତେ ଆମର ଦରକାର। ଆଉ ତାପରେ ଏଇଟା ଲଟା ମରା ମୁଁ ଦୁଇଟା ପ୍ୟାକେଟ୍ ଧରିନି। ତ ଦେଖିନିଅ, ଏଇଟା ଗୋଟେ ଜରିରେ ଅଛି, ଆଉ ଏଇଟା ଗୋଟେ, ଆଉ ତାର ସାଙ୍ଗେ ଏଇଟା ଗୋଟେ ମୁଇଁ ବି ଧରି ଆସନି, କାଣା ବୋଇଲେ ସାଇକେଲରେ କେତେବେଲେ କେନ୍ତା କାଠ ଆନବାର୍ ଲାଗି ଗଲେ ନି, ସେଟା ସାଇକେଲଟା ସଜା ବୋଇଲେ ନଟ୍ ଗୋଟେ ବାନ୍ଧିନି, ଲେକିନ୍ ସଜାନେ ମୁଇଁ ତମକୁ ଦେଖେ ନାଇଁ। ତ ଏଇଟା ବି ଆସିଛେ ଟ୍ୟୁବ୍ ଧରିକିନା, କାଣା ବୋଇଲେ ମନ କଲେ କାଠ ମାନେ ଆନିସି, ବହୁତ କିଛି ନେ ସାଇକେଲରେ ସାମାନ ମାନେ ଆନିସି, ତ ସେଥିଲାଗି ଏଇଟା ଧରି ଆନିସି। ସିଧା ଦେଖ ପିଓର ଟ୍ୟୁବ୍ ବାଲା ଟ୍ୟୁବ୍, ଡାଇରେକ୍ଟ ଟ୍ୟୁବ୍ ବାଲା ଦେଖିନି, ଏଇଟା ସେ ରବର ବାଲା ଟ୍ୟୁବ୍। ତ ଏଇଟା ଏବେ ମୁଇଁ ସିଧା ଧରି ଆସିଲି। ପହଲା ଆମର ଉଷୋ ମେସିନଟା ଅଛି ନା, ତ ଉଷୋ ମେସିନଟା ପହଲା ବୁହାରେ ନେମା। ପୁରା ଘର ଭିତରେ ଅଛି, ଦେଖ, ପୁରା ଅନ୍ଧାର ଜାଗାରେ ଗୋଟେ ଦେଖିନିଅ। ସାମାନ ମାନେ ଅଛେ। ଖାଲି ଦେଖ ବାଲଚା, କାଣା କାଣା ପମ୍ପ ବାଡ଼ି ମାନେ ସବୁ। ଗୋଟେ ତାପରେ ଚାଲ ବହରେ ନେମା ସିଧା ବଟାକେ। ଓ ମାଇ ଗଡ୍, ଏଟା ରହିଲା ଖଟ୍‌ରେ। ଓ ଖଟ୍‌ରେ ଇଟା ପହଲା ଫିଟ୍। ତ ଦେଖ, ଏଇଟା ଇନେ ଖାଲି ଥିଲା, ତ ପଡ଼ିଥିଲା, ତ ଏଇଟାକେ ଇନେ ଲଗେଇଦେନି ଫିଟ୍। କାଣା କଲେ ଇନେ ଦେଖ, ଏଇଟା ଲାଗିଗଲା ନା। ତ ଏଇଟାକେ ଏବେ ଧରବାକେ ନି ପଡ଼େ, ଖାଲି ଏଇଟା ଉଲେ ହେମା ଏୟାର ବ୍ୟାଗ୍ ଭଳିଆ ଏଣ୍ଡ ଯେମା ସିଧା ଖେତ୍‌କେ। ତ ଏଇଟା ସବୁ ଫିକ୍ସ ହଉ। ତା ପହିଲା ଆମର ସାଇକେଲଟା ଅଛେ ଘରରେ, ତ ସାଇକେଲଟାକେ ପହିଲା ବହରେ ନେମା ଭଟାକେ, ଆଉ ତାପରେ ସାଇକେଲରେ ବସମା, ଆଉ ଏଇଟାକେ ପଛଆଡ଼େ ଉଲାମା ଏୟାର ବ୍ୟାଗ୍ ଭଳିଆ, ଆଉ ତାପରେ ଯିମା ଖେତ୍‌କେ। ଫାଇନାଲି ମୁଇଁ ଅମରି ଗନି ଖେତ୍‌କେ, ଆଉ ଖେତ୍‌କେ ଅମରିକିନା ଦେଖ ଉଷୋ ମେସିନ୍ ବି ଧରିକିନା ପଲେଇ ଆସିଲିନ। ଆଉ ଦେଖ ଉଷୋ ମେସିନ୍ ରହେଲା ଇନେ, ଖାଲି ଏବେ ଉଷୋ ମାରବାର ଅଛି ଇଟା। ତ ଇଟା ଇନେ କେତେ ଡୋର୍ ଦେବେ ମୁଇଁ ଏକେ ଜାନବାନି ତାଲି, ତ ଇଟା ନୂଆ ନୂଆ ସ୍ପ୍ରେ କରମି ନା, ତ ଇଟା ଥିଲା ଡବାଟେ, ତ ଚାଲ ସର୍ଚ୍ଚ କରିନେମା, ତାପରେ ପାନି ଭରିକିନା ଉଷୋ ଉଷା ଯେନ୍ତା ମାରି ସାନି ସେନ୍ତା ମୁଇଁ ତାପରେ ଖେତର କାମରେ ଲାଗିଗନି। ଖେତର କାମରେ ଯେନ୍ତା ସରାନି ଗାଇସ୍, ପୁରା ରେସ୍ ଖରା କଲା ଯେ ତରସର, ଅଧା କାମ ଖେତ ରହି ପଡ଼ছে, ବଟ୍ କାମ ନଥିଲା। ତ ଟିକେ ଟିକେ କରିଦେନି, ଖରାଟା ତ ରେସ୍ କଲା ଯେ ସେଥିଲାଗି ଗାଧି ପାଧିକିନା ସିଧା ପଲେଇନି ମସ୍ତ। ଆଉ ଦେଖ ଏବେ ଯେନ୍ତା କି ଖରା କରୁଥିଲା, ତ ଦେଖିନିଅ, ଅଧା ଖରା ଅଧା ବାଦଲ, ଅଧା ଖରା ଅଧା ବାଦଲ। ତ ଯେନ୍ତା କି ଦେଖିନିଅ, ସେ ଆଡ଼ୁ କରି ଏବେ ଏଇଟା ବାଦଲ କରିଦେଲା, ତ ଏବେ ଫିର୍ ଖରା କରିଦେଲା, ଫିର୍ ବାଦଲ କରିଦେଲା, ଦେଖିନିଅ। ତ ପୁରାପୁରି ରେସ୍ ଖରା କରୁଛି। ତ ସେଥିଲାଗି କଣ୍ଟ୍ରୋଲ ନି ହେଲା, ତ ସେଥିଲାଗି ମୁଇଁ ସିଧା ପଲେଇଗନି ଗାଧିକିନା, ଗାଧିକିନା ଏବେ ଆସିକିନା ମସ୍ତ ହେଇଗନି ରେଡି। ତ ଗାଇସ୍, ଏବେ ଟିକେ ଖାନା ପିନା କରିକି ଶୋଇ ନେବାକୁ ପଡ଼ବା। କାଣା ବୋଇଲେ ଭିଡ଼ିଓଟା ଭଲ ଲାଗିଥିବା ବୋଇଲେ ଲାଇକ୍ କରି ପକାବ, ଚ୍ୟାନେଲ୍ ନୂଆ ତ ସବସ୍କ୍ରାଇବ୍ କରି ପକାବ। ତ ଦେଖା ମାର ଗୋଟେ ନେକ୍ସଟ ବ୍ଲଗ୍‌ରେ, तब तक के लिए ବାଏ ବାଏ।